ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଟେଷ୍ଟ ଅଫ୍ ସାହୁ ଫ୍ୟାମିଲିରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଯେନ୍ମାନେ ନୂଆ ଦେଖୁଛନ୍ ନା ମୋର୍ ଚ୍ୟାନେଲ୍, ଲାଇକ୍ ସେୟାର କରିଦେବେ, ସବସ୍କ୍ରାଇବ୍ କରିଦେବେ, ତଲେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିବେ, ଯେନ୍ଥିରେ କି ମୋର୍ ସବୁ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କୁ ମିଳିଯିବା। ଆଜି ନା ଆମେ ମସୁର ଦାଇଲ୍‌କେ ସିମ୍ପଲ୍ କେନ୍ତି ରାନ୍ଧମା ଆଉ ଭଲ୍ ଲାଗ୍ବା, ସ୍ୱାଦ୍ ଲାଗ୍ବା, ସେଇଟା ଆଜି ବନାମା। ଦେଖୁନ୍, ଆପଣମାନେ ଦେଖିପାରୁଥିବେ, ଏଇଟା ନା ଖାଇବାର୍ ଲାଗି ବହୁତ ଟେଷ୍ଟ ଲାଗ୍ସି ଆଉ ପୁରା ଝଟପଟ ହିଁ ବନି ଯାଏସି। ମସୁର ଦାଇଲ୍ ସିଝବାରଟା ବି ବହୁତ କମ୍ ଟାଇମ୍‌ରେ ସିଝି ଯାଏସି। ତ ଦେଖୁନ୍, ଏ ଦେଖିକି ଆପଣମାନେ ଜାନିପାରୁଥିବେ କେତେ ବଢ଼ିଆ ହେଇଛେ। ତ ଚାଲୁନ୍ ଫେର୍ ବନାମା। ଦେଖୁନ୍, ଆମେ ଏଇଟା ପ୍ରେସର କୁକର୍, ମୁଇଁ ଗୁଟେ ପ୍ରେସର କୁକର୍ ନେଇଯାଇଛେ। ଗରମ ହେଲା ପରେ ତେଲ୍ 2 ଚାମଚ ପକେଇ ଦେଇଛେ। ତେଲଟା ଗରମ ହେଲା ପରେ ଏଇ ଜାଗାରେ ଗୁଟେ ଛୋଟ ପିଆଜଟେ ପକେଇଦେମା। ପିଆଜକେ ଟିକେ ଆମେ ଭାଜି ହେବାର୍‌କେ ଦେମା। ଦେଖୁନ୍, ପିଆଜ ଟିକେ ଭାଜି ହେଲା ପରେ ମିର୍ଚା, ଏଇଟା କଞ୍ଚା ମିର୍ଚା ଦୁଇଟା ମୁଇଁ ପକେଇ ଦେଇଛେ। ଏଇଟା ଗୋଟା ହିଁ ପକାବେ କଞ୍ଚା ମିର୍ଚା। କଞ୍ଚା ମିର୍ଚା ପକାଲେ ନା ତାର୍ ଫ୍ଲେଭରଟା ବହୁତ ବଢ଼ିଆ ଆଏସି। ଦେଖୁନ୍, ପିଆଜର କଲର୍ ବି ଚେଞ୍ଜ ହେଇଗଲାନ। ତ ଏବେ ଆମେ ଏଇଟା ଟମାଟର ପକେଇଦେମା। ଏଇଟା ଗୋଟେ ଟମାଟର ଏ। ଟମାଟର ପକେଇକି 1ରୁ 2 ମିନିଟ୍ ଏଇଟାକେ ଆମେ ଭାଜମା। ଦେଖୁନ୍, ଟମାଟରଟା ବି ଟିକେ ସଫ୍ଟ ହେଇଗଲାନ, 2 ମିନିଟ୍ ବି ହେଇଗଲାନ। ତ ଏବେ ଟମାଟରଟା ବି ଆମର୍ ପୁରା ସଫ୍ଟ ହେଇଗଲାନ, ଦେଖୁନ୍, ଆପଣମାନେ ଦେଖିପାରୁଥିବେ। ତ ଏବେ ଆମେ ଏଇ ଜାଗାରେ ପକେଇଦେମା ମସୁର ଦାଇଲ୍। ଏ ଦାଇଲ୍‌କେ ନା ମୁଇଁ ଖାଲି ଧୋଇଛେଁ, ଏଟା ବତରା ବୁତରି ଏନ୍ତା କିଛି ନାଇଁ, ଖାଲି ଧୋଇ ଦେବେ। ଆପଣମାନେ କେତେ ବନଉଛନ୍ ସେ ଅନୁସାରେ କମ୍ ବେଶୀ କରିକି ନେବେ। ତାପରେ ଆମେ ପକେଇଦେମା, ଦାଇଲ୍ ଯେତେ ନେବେ ସେ ଅନୁସାରେ ଏଇଟା ପାଏନ୍‌ଟା ଦେବେ। ଦେଖୁନ୍, ଏବେ ମତେ ପାଏନ୍‌ଟା ଟିକେ କମ୍ ଲାଗଲା, ତ ମୁଇଁ ଆଉ ଟିକେ ସେଥିରେ ପକେଇଦେଲି। ଏବେ ଆମେ ପକେଇଦେମା ହଲ୍‌ଦି ଅଧା ଚାମଚ, ସ୍ୱାଦ ଅନୁସାରେ ନୁନ୍ ପକେଇକି ପ୍ରେସର କୁକର ଲଗେଇଦେବେ ଆଉ ଗ୍ୟାସ୍‌ର ଫ୍ଲେମ୍‌ଟା ମିଡ଼ିୟମ୍ ରଖିକି ଗୋଟେ ସିଟି ଆସବାର୍‌କେ ଦେବେ। ଦେଖୁନ୍, ମିଡ଼ିୟମ୍ ଫ୍ଲେମ୍‌ରେ ଗୋଟେ ସିଟି ହେଇଗଲା ପରେ ମୁଇଁ ସେଇଟା ଆଉ ଗୋଟେ ଜାଗାରେ କାଢ଼ି ଦେଇଛେଁ। ଦେଖୁନ୍, କାଢ଼ି ଦେଇଛେଁ, ଦାଇଲ୍‌ଟା ଆମର୍ ଏନ୍ତା ଅଛେ। ଦେଖୁନ୍, ଆପଣମାନେ ଦେଖିକି ଜାନିପାରୁଥିବେ, ପୁରା ସିଝି ଯାଇଛେ। ଦାଇଲ୍‌ଟା ସିଝିଲେ ନା ତାର୍ ଟେଷ୍ଟଟା ଭଲ୍ ଲାଗ୍ବା। ସିଝି ଦେବେ ଦାଇଲ୍‌କେ। ଦେଖୁନ୍, ଏଇ ଜାଗାରେ ମୁଇଁ ନେଇଯାଇଛେଁ ଏଇଟା ଲେସୁନ୍, ଅଦା ଛେଞ୍ଚା ଟିକେ, ଗୋଟେ ଶୁଖା ମିର୍ଚା ଆଉ ଅଧା ଚାମଚ ହେବା ଜିରା, ଗୋଟା ଜିରା। ତ ଏ ଜାଗାରେ ତେଲ୍ ପକେଇଦେମା। ଏଟା ତଡ଼କା ପ୍ୟାନ୍‌ଟେ ମୁଇଁ ନେଇଛେଁ, ଆପଣମାନେ ଚାହିଁଲେ କଡ଼େଇରେ ବି କରିପାରବେ। ତଡ଼କା ପ୍ୟାନ୍‌ଟେ ନେଇଛେଁ, ଏ ତଡ଼କା ପ୍ୟାନ୍‌ରେ ଆମେ ଲେସୁନ୍, ଅଦା, ଶୁଖା ମିର୍ଚା ଆଉ ଜିରା ଯାହା ବି ରଖିଥିଲେ ସବୁ ପକେଇଦେମା। ଏଟା ବେଶୀ ନାଇଁ। ଏବେ ଗ୍ୟାସ୍‌ର ଫ୍ଲେମ୍‌କେ ବନ୍ଦ କରିଦେମା। ବନ୍ଦ କରିକି ଏଇଟା ଦେଖୁନ୍, ହେନ୍ତି ତାର୍ କଲର୍‌ଟା ଚେଞ୍ଜ ହେଇଯିବା ବନ୍ଦ କରିଦେଲା ପରେ ବି। ଏବେ ପକେଇଦେମା ଆମେ ଏଥି କଲର୍‌ର ଲାଗି ଏଇଟା କାଶ୍ମୀରୀ ରେଡ୍ ଚିଲି ପାଉଡର ଟିକେ ପକେଇଦେମା। ସେଇଟା ପକେଇକି ଏବେ ଦାଇଲ୍‌ରେ ଏଇଟା ତଡ଼କା ଦେଇଦେମା। ତ ରେଡ଼ି ହେଇଗଲା ଆମର୍ ତଡ଼କା ଦାଇଲ୍। ଧନିଆ ପତର୍ ଟିକେ ପକେଇକି ଗାର୍ନିସିଂ କରିଦେମା। ଦେଖୁନ୍, ଏଇଟାକେ ଭଲସେ ଆମେ ମିଶେଇଦେମା। ଲେସୁନ୍, ଜିରାର ଫ୍ଲେଭର ଯେନ୍ତା ଦାଇଲ୍‌ରେ ରହବା, ସେନ୍ତା ହିସାବରେ ଭଲସେ ମିଶେଇଦେମା। ତାପରେ କଟା ଧନିଆ ପତର୍ ଦେଇକି ରେଡ଼ି ହେଇଗଲା ଆମର୍ ମସୁର ଦାଇଲ୍। ତ କେନ୍ତା ଲାଗଲା, ଆପଣମାନେ ବି ଥରେ ବନଉନ୍ ଆଉ କେନ୍ତା ଲାଗଲା ବତାବେ କମେଣ୍ଟ କରିକି। ରହିଲି ଫ୍ରେଣ୍ଡସ୍, ଧନ୍ୟବାଦ।